ଶୁନ ମୋର ସୁକୁମାରୀ, ସେଲଫି ନେଉଛୁ ଡିଜାଇନ ମାରି। ଶୁନ, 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 ଶୁନ ମୋର ସୁକୁମାରୀ, ସେଲଫି ନେଉଛୁ ଡିଜାଇନ ମାରି। ଚନ୍ଦ୍ର ବଦନ ମଲ୍ଲୀ କାଞ୍ଚନ, ମୁଇଁ ତୋର ଲାଗି ଲୋ ପାଗଲ ବଜାର। ମନ ହରଣ କରି ପ୍ରିୟେ ଗୋ, ଆରୁ ନାଇଁ ଦିଅ ପ୍ରେମ ସଜା। ମୋର୍ ନାଁଟା ରେ ଗଜା, ମୋର୍ ଗେଟଅପ୍ ସେଟଅପ୍ ଦେଖି ନାଇଁ ଉଡ଼ାବୁ ମଜା। ଲା, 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 ଲା। ନା ଘରକେ ଜାନୁଛେ, ନା ହେ ଦ୍ୱାରକେ ଜାନୁଛେ। ଦେଖ ତ ଗୋ, ଇନୁ କେତେ ବଢ଼ିଆ ଜଗନ୍ନାଥ ମନ୍ଦିର ପ୍ରତିଷ୍ଠା ହଉଛେ। ଦେଖ ତ, ଲୋକ୍ କେତେ ଗହମ ଗହମ ହଉଛନ୍, ଯାତ୍ରା ଦେଖି ଯାଉଛନ୍। ହେଲେ କାଁ କରବ କହ ତ? ମୋର୍ ଘରଟା ହେ ମଦ ଭାଟି ନ ଥିବା, ମଦ ପିଉଥିବା ହେ ଗାଡ଼ସୁଆ ବୁରୁଗିଆ। ଛି, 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 ଛି। ମୋର୍ ମନ କଥା ମୁଇଁ କାହାକେ କହେମି? ଶୁନ ତ ଗୋ ମାଉସୀ, ଏନ୍ତା ଯଦି ମଦ ପାନି ପିଉଥିବା ବେଲେ ତାର୍ ସାଙ୍ଗେ ସୁଖେ ସଂସାର କରି ପାରମି କହ ତ? ମୋର୍ ଛୁଆକେ ଆଜ୍ ତକ୍ ଚକୋଲେଟଟେ ବି ନୁହେଁ ଆନିଦେବ ହେ ଗଜା ପଇସା। ଛି, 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 ତାକେ ବିହା ହେଇକିରି ମୋର୍ ଜିନ୍ଦଗି ପୁରା ବରବାଦ ହେଇଗଲା। ଆଜକା ଆସୁ, ତାର୍ ଦିନେ କି ମୋର୍ ଦିନେ। ଫୁଟିଲା ରେ କୁରେ ଫୁଲ ବାସି ଗଲା ସମ୍ବଲପୁରରେ, ବାସି ଗଲା ସମ୍ବଲପୁର। କେନୁ ଅଛେ ଗା ଇ ଗାଡ଼ସୁଆ? ଫୁଟିଲା ରେ କୁରେ ଫୁଲ ବାସି ଗଲା ସମ୍ବଲପୁରରେ, ବାସି ଗଲା ସମ୍ବଲପୁର। ଆରେ ସମ୍ବଲପୁରର ଗୁରି ନନୀର ବିଆରେ, ଘୁମୁରି ଘୁମୁରି ମଦ ପିଆ। ଏ କନିଆ, ଶୁନୁଛୁ କାଁ? ଜାନିଛୁ, ମୁଇଁ ଯଦି ଭାରତର ପ୍ରଧାନମନ୍ତ୍ରୀ ହେଇଥିତି କିନି, ବେଲେ ଭାରତକେ ପୁରା ବଦଲେଇ ଦେତି, ଜାନିଛୁ ତ? ହଏ ଗାଡ଼ସୁଆ, ତୁଇ ଲୁଙ୍ଗି ବୋଲିକିରି ମୋର୍ ସାୟାକେ ପିନ୍ଧିଦେଇଛୁ, ହେଟାକେ ପହେଲା ବଦଲା। ଓହୋ, ହଁ ଯେ ଚଲବା ବେ, କାଣା ଅଛେ ଏଥିରେ? ଏଟା ଲୁଙ୍ଗି ସମାନ ନୁହେଁ କାଁ? ଇଟା କାଣା ଫିମେଲ ଲୁଙ୍ଗି ଆଏ? ଯେ ଶୁନ ତ, ଇ ଯେନ୍ ମୋର୍ ସାୟାକେ ପିନ୍ଧଛୁ, ହଁ। ତୋତେ ଲାଜ ଲୁଜି ଲାଗୁଛେ କି ନାଇଁ? ଶୁନ ତ, ଯିଏ 2 ଦିନ 3 ଦିନ ତକ୍ ଭାଟି ନ ପଡୁଛି, ତାର୍ ଦିହେଁ ଲାଜ ବୋଲି ଜିନିଷ ଥିବା? ଯିଏ ଓପନଲି ଏନ୍ତା ସାୟା ପିନ୍ଧିକିରି କିନ୍ଦରୁଛେ, ତାର୍ ଦିହେଁ ଲାଜ ବୋଲି ଜିନିଷଟେ ଥିବା? ଆରେ ମତେ ତ ଲାଗ୍ସି କି ଯଦି ମତେ ଲାଜ ବୋଲି ଜିନିଷଟେ ରହେଲା କିନି, ବେଲେ ମୋର୍ ଦିହି ଖରାପ ହେଇଯିବା, ମତେ ବ୍ଲଡ ପ୍ରେସର ହାଇ ହେଇଯିବା, ବିପି ଲୋ ହେଇଯିବା, ବୁଝୁଛ ତ? ଛି, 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 ଭଗବାନ, ତୋତେ ମୁଇଁ ବିହା ହେଇକିରି ପୁରା ବରବାଦ ହେଇଗଲି, ପୁରା ପାନି ଓହଲି ଗଲି, ଛି। ଓ, ମୁଇଁ ତୋତେ ବିହା ହେଇକିରି କଲେକ୍ଟର ହେଇଗଲି କିନି? ଡାଇରେକ୍ଟ କଲେକ୍ଟର ହେଲି ନା, ଆର୍ କାଣା? ଫସି ଗଲି। ହଏ ଗାଡ଼ସୁଆ। ଏ, ବାଢ଼ୁନ୍ତି ପିଟବୁ ନାଇଁ। ବାଢ଼ୁନ୍ତି ପିଟବୁ ନାଇଁ। ଶୁଖି ଯାଏସନ୍ ବଲସନ୍ ବେ, ନାଇଁ ପିଟବୁ। ଶୁନ ତ, ହାଁ? ବାଢ଼ୁନ୍ କେ ମୁଇଁ ଫୁକି ଥୁଇ ପିଟମି। ହେ, ମଦ ଛାଡ଼ବୁ କି ମତେ ଛାଡ଼ବୁ, ହାଁ? ନାଇଁ, କାଁ ବୋଲୁ, କାଁ ବୋଲୁ? ଏ, ମଦ ଛାଡ଼ବୁ କି ମତେ ଛାଡ଼ବୁ ରେ ଗଜା ବଇସିଆ? ତୁଇ ଏଡ଼େ ବଡ଼ କଥାଟେ କେନ୍ତା କହି ପାରୁଛୁ ବେ? ମଦ ଛାଡ଼ବୁ କି ମତେ ଛାଡ଼ବୁ ବୋଲି ତୁଇ କହୁଛୁ? ହାଁ? ତତେ ଛାଡ଼ମି। ମଦ ତ ଛାଡ଼ି ନାଇଁ ହୁଏ ନା, ମଦ କେନ୍ତା କରି ଛାଡ଼ି ହେବା? ମଦ, ଆମର ମଦ ଲାଗି ଦେଶ ଚଲୁଛେ, ହାଁ? ଆର୍ ମଦୁଆ ମାନକୁ ତୁଇ ଗୁଟେ କାଣା ରେସ୍ପେକ୍ଟ ନାଇଁ ଦେବା? ଆରେ ଗାଡ଼ସୁଆ, ହେ ମଦ ଟିକେ ଲାଗି ତୁଇ ମତେ ଛାଡ଼ି ଦେବୁ, ହାଁ? ହଁ। ଧିକ୍ ଯାଉ ମୋର୍ ଜୀବନ। ହାଁ? ଶୁନ ତ। କାଁ? ହେ ବିହା ହେବାର ଆଗନୁ ତ କହୁଥିଲ କି ତୋର ଗୁଡ଼େ କଣ୍ଟାଟେ ବି ଗଡ଼ି ନାଇଁ ଦେ ବୋଲୁଛ। ହଁ, ଏଛେନ୍ ତ ମନ୍ ଲାଗୁଛେ ଡାଇରେକ୍ଟ ଭୁଜାଲି ମୁଇଁ ମାରତି ନିଜେ। ନିଜେ ବେ ଡାଇରେକ୍ଟ ନିଜର ହାତେ ମାରତି, ଏଛେନ୍ ଏନ୍ତା ମନ୍ ଲାଗୁଛେ। ସେତେବେଲେ ଅଲଗା ଲାଗୁଥିଲା ନା, ବୁଝୁ। ଦେଖ, ଆମେ ଯେତେବେଲେ ଝୁରି ମାରି ଯାଏସୁଁ, ଚରା ଏନ୍ତା ଫିକସୁଁ, ତାରପରେ ଝୁରିଟେ ଲାଗ୍ବା ବେଲେ ଘିଚିକିରି ଆନବୁ। ଆନଲା ପରେ ହେଟାକେ ଆଉ ଚରା ଖୁଆସୁଁ କାଁ? ହେଟା ଡାଇରେକ୍ଟ ତେଲ କଢ଼େଇ ଆଏ ନା। ତ ତୋର ବି ଅବସ୍ଥା ଏନ୍ତା। ଓହୋ, ବୋଇଲେ ଆମର କିଛି? ନାଇଁ, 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 ଅଛେ, ତେଲ କଢ଼େଇ ବେଲେ ଦେଲି ଯେ ଏନ୍ତା ଥୁଡ଼େ କାଁ? ତୁଇ ତ ମତେ ତାର ମାନେ ଆମର ମାଇଝି ମାନଙ୍କର କିଛି ଭ୍ୟାଲୁ ନାଇଁ ନ। ଦେଖୁଛ, ଇ ମୁନୁଷର କଥା। ଏ, ମାଇଝି ମାନଙ୍କର କାଣା ଭ୍ୟାଲୁ ନାଇଁ ନ ବୋଇଲି ରେ ମୁଇଁ? ହାଁ? ତୁଇ ଏନ୍ତା ଦେଖବୁ ବୋଲେ ଗୁଟେ କଥାଟେ ଦେଖ ତ ଆଜକାଲି। ଦେଖ, ଯଦି କାହାର ଯଦି ଗହେତା ମରିଗଲେ ମାଇଝିକେ ବିଧବା ଭତ୍ତା ଦିଆ ହଉଛେ, ହଉଛେ କି ନି? ହଉଛେ। ତ ଆମେ ମରଦ ମାନେ କାଁ କରି ଅନ୍ୟାୟ କଲୁ କାଁ ଆମେ? ହାଁ? ଆମର ବି ମାଇଝି ମରିଗଲେ ଆମକୁ ରଁଡ଼ା ଭତ୍ତା ଦିଆଯାଉ। ମୋର ଗୁଟେ ଦାବି ଆଏ, ସରକାରକେ ଇଟା କରବାର କଥା। ହାଁ, ଆର୍ କାଣା ନାରୀ ମହିଳା, ନାରୀ ମହିଳା। ଆଜ୍ ଇଟା ଛୁଆ ବେଲୁ ତାର ମାନେ କିନି ଟୁକେଲ ପିଲା ଜନମ ହେଲା କେନ୍ତା ଭେଦଭାବ କରୁଛନ୍ ନା। ଟୁକେଲ ଟୁକେଲଟେ ଜନମ ହେଲେ କହେସନ୍ କି, "ଓ, ତମର ଘରେ ଲକ୍ଷ୍ମୀ ଆଇଛନ୍ ଗୋ, ଲକ୍ଷ୍ମୀ ଆଇଛନ୍, ତମର ଘରେ ଲକ୍ଷ୍ମୀ ଆଇଛନ୍" ବୋଲସନ୍। ପିଲା ଗୁଟେ ଜନମ ହେଲେ କିଏ କହେସି କେଁ, ତମର ଘରେ ଶିବ ହେଇଛନ୍ କି ବିଷ୍ଣୁ ହେଇଛନ୍ ବୋଲି? ନାଇଁ କହେ। ପିଲାମାନେ ତ ଖାଲି ତାମିଲନାଡୁ ଯିବାର ଲାଗି ଜନମ ହେଇଛନ୍। ହଁ। ଛି, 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 ଇ ଘରେ ମୁଇଁ ବିଲକୁଲ ରହି ନା ପାରେ। ହଁ, ତ ତୁଇ ଘରେ କେନ ରହୁଛୁ ତୁଇ? ଦେଖ, ଘରେ ନା ରହିପାରୁ ତ ମୋର କାଁ ଅସୁବିଧା ଅଛେ? ଆମେ ତ ଅଲଗା ରହୁଛୁ ନା, ଅଲଗା ରହୁଛୁ କି ନି କହ? ତୁଇ ଘରେ ରହୁଛୁ, ମୁଇଁ ମଦ ଭାଟି ନ, ଅଲଗା ତ ରହୁଛୁ। ହଏ ଗୋ, ମୁଇଁ ହେନ୍ତା ନାଇଁ କହେବାର୍। ଇ ଘରେ ମୁଇଁ ନାଇଁ ରହେ ଯାଉଛେଁ, ମୋର୍ ବୁଆ ଘରକେ ପଲାମି। ତୋର ବୁଆର କଥା ତ ନାଇଁ କହେବୁ ବେ, ମୁଇଁ ପୁରା ସାୟା ଟେକିକରି ଲାତ ମାରି ଦେତି, ବିଶ୍ୱାସ କର। ହଏ ଗୋ, ହାଁ? ମୋର୍ ବୁଆ କାଁ କଲେ ସବୁବେଳେ ମୋର୍ ବୁଆକେ ରିସ୍ମି ହଉଥିସ ଯେ? ତୋର ବୁଆ ଅରିଜିନାଲ ମାଲ ବୋଲି କରି ମତେ ଫାର୍ଷ୍ଟ କପି ଚିପକେଇ ଦେଇଛେ ଇଟା। ହାଁ? ଅନ୍ଧାରେ ଗାଏ ଗାଏ ଦିଶବାର ନାଇଁ। ଆର୍ ମତେ କାଣା କହୁଛୁ ବେ? ତୁଇ ପରେ କହୁଥିଲୁ ଫିଲ୍ଟର ମାରିକରି ଫଟୋ ପଠାଲୁ, ମୁଇଁ ଦେଖଲି ଗୁରି ଦଗ ଦଗ ଟେ ବୋଇଲି, ୱା ବୋଇଲି। ଆଇଲା ବେଲେ ତୁଇ ମେକଅପ୍ ଧୁଇ ଦେବୁ ଯେ କେନ୍ତା ଦିଶବୁ କହ ତ? ଓହୋ ରେ ମୋର୍ ସଲମାନ ଖାନ ହିରୋ। ଯା, ଦେଖି ଆବୁ ତୋର୍ ମୁହଁ ଟି ଦର୍ପଣ ଥି କାଁ ଦିଶୁଛୁ ଯେ। ତତେ ମୁଇଁ ବିହା ହେଲି ଯେ ବଡ଼େ। ଓ, ମତେ କହେସି, ଏ, 2025ର ହ୍ୟାଣ୍ଡସମ୍ ହିରୋ ବାଲା ଚୌକେ ଅଛ ଯୋ, କାଣା କହୁଛୁ ତୁଇ? ଇଟା ପରେ ହ୍ୟାଣ୍ଡସମ୍। ଆରେ ସାୟା ବାଲା ହ୍ୟାଣ୍ଡସମ୍ ପହେଲା ଟାଇମ୍ ଦେଖୁଥିବୁ ତୁଇ। କିଛି ତ କଦର କର। ଆରେ ୟାର, ଏତେ ବି ଇଜ୍ଜତ ନାଇଁ, ନିଜର କନିଆ ଇଜ୍ଜତ ନାଇଁ ଦେବାର। ଶୁନ୍ ତ, ହଁ। ପହେଲା ସାର୍ଟ ପ୍ୟାଣ୍ଟ ଗୁଟା ପିନ୍ଧିକରି ଆଇବୁ। ଏତେ ଲୋକ ଦେଖିକି ହସୁଛନ୍। ହଁ, ହସବାର ଲାଗି ତ ଆଇଛନ୍ ବୋଲେ ନାଇଁ ହସତେ ଯେ କାନ୍ଦତେ କାଁ? ତୋର ମୁହଁ ଯେନ୍ତା ହେଇଛେ ତ କାନ୍ଦି ବି ବସି ପାରନ୍। ବାକି କିଛି ନାଇଁ, ଶୁନ୍ ତ, ତୋର ବୁଆର କଥା କାଏଁ ଥିଲି କହୁଛେଁ, ଏଟା ଜାନବାର ଲାଗି ନାଇଁ ଚାହୁଁ। ହେଁ? ଇତାର ବୁଆ, ବିଶ୍ୱାସ କର, କାଣା ଦେମି ଆର୍ କାଣା ଦେଲା ହୋ? କାଣା ଯୌତୁକ ଦେମି ବୋଇଲେ ତାର କାଣା କାଣା ଦେଲା କହ? ତୁଇ ନିଜେ କହ, ତୋର ଥୁତନା ତୁନୁ ଶୁନମା। ଶୁନ ତ, ହଁ। ଆମେ ଲଭ୍ ମ୍ୟାରେଜ କଲେ ବି ମୋର୍ ବୁଆ ନା ଯୌତୁକ ସାମାନ କମ୍ ଦେଇଥିଲା? ଓ, ପୁରା ତ ମତେ ପୁରା ମର୍ସିଡିଜ କାର ଦେଇଥିଲା, ସାଇକେଲ ଟେ ଦେଇଥିଲା, ପହଲା ଦିନ ଚେନ୍ ଛିଡି ଗଲା। ପଡ଼ାର ପିଲାଟେ ପୁଡ଼ିଆ ଘିନି ଯାଇଥିଲା, ମତେ ହୁଡ଼ିଛି କି ଛି ବୋ, ତୋର ସାଇକେଲ ନେଇ ନେଇଥିଲେ ହେଇଥିଲା। ନୂଆ ନୂଆ ସାଇକେଲ ପହଲା ଦିନ ଚେନ୍ ଛିଡବା କାଁ ବେ? ହାଁ? ଟିଭି ଟେ ତ ଦେଇଥିଲା। ଟିଭି କିଏ ଦେଖବା ବେ? DTH ଦେବାର କଥା, ଚ୍ୟାନେଲ ବଦଲେ ବଦଲେ ଦେଖବୁ କି କିଏ କେନ ମଲା ହଜଲା ଯେ ନ୍ୟୁଜ ଦେଖବୁ? ହାଁ? DTH dish TV ଦେବାର କଥା, ସେ ଛତା। ଟେବୁଲ ପଙ୍ଖାଟେ ବି ଦେଇଥିଲା ମୋର୍ ବୁଆ। ନା ଦେଇଥିଲା, ଟେବୁଲ ପଙ୍ଖାଟେ ଦେଇଥିଲା, ନାଇଁ ଅସତ୍ ନାଇଁ କହବା। ଟେବୁଲ ପଙ୍ଖାଟେ ଦେଇଥିଲା, ସେଟା ମୁଇଁ ଏନ୍ତା ଚଲାଲି, ମତେ ଦେଖିକିରି ମଟ ମଟ ଏନ୍ତା ଭାଉଁରେ କିନ୍ଦ୍ରିଲା ଆର୍ ମତେ ଦେଖୁଛି। ମୁଇଁ କହିଲି, "କିନ୍ଦ୍ରୁ ରେ?" ସେ କହୁଛି, "ଉଁ, ଉଁ, ଉଁ, ଉଁ।" ମୁଇଁ କହିଲି, "କିନ୍ଦ୍ରୁ ବେ?" ସେ କହୁଛି, "ଉଁ, ଉଁ, ଉଁ।" ମୁଇଁ ଭାବିଲି, ନାଇଁ, ଇ ନାଇଁ ହେଇପାରେ ବୋଇଲି, ଗଲି ଭାଟିନ ଦେଲି, ଚାରଟା ପାଉଚ ଦେଲା ବିଚରା। ଆହା, ଫକୀର ଭଲ୍ ବଚିଥଉ ପଛେ ବିଚରା। ଚାରଟା ପାଉଚ ଦେଲା, ମୁଇଁ ନିଜେ ଘିଚି ଦେଲି ଆର୍ ଠିଆ ହେଲି ଆର୍ ମୁଇଁ କଲି। ବୁଝିଲୁ କି ନାଇଁ? ଶୁନ ତ, ହଁ। ମୋର୍ ବୁଆ ହେତେ ସାମାନ ଦେଇଥିଲା ଯେ ପଡ଼େ, ତମେ ହେଲେ କାଣା କମ? ବୁଆ ଗୋ ଆମର ବିଲ୍ଡିଂ ଘର ଅଛେ ବଏଲ ଦେଲ। ଯେତେବେଲେ ମତେ ଘରକେ ଢୁକାଲ, ବୁଆ ଗୋ ଖପର ଘର। ଆରେ ଖପର ଘର, ତାର ନାଁ ଆମେ ବିଲ୍ଡିଂ କରିଦେଇଛୁ। ହଁ, ଇ ଘର ମାନଙ୍କର ନାଁ ନାଇଁ ଦେସନ୍, ସେ ଅମୃତ ନିବାସ, ସେ କାଣା ନିଜର ନିଜର ନାଁ ମାନକେ, ମା ବୁଆର ନାଁ ମାନକେ ହେନ୍ତା ଗୁଟେ ଗୁଟେ ଦେସନ୍ ନ, କାଣା? ବୋଇଲେ ହେନ୍ତା ଆମେ ଆମର ଖପର ଘରର ନାଁ ଦେଇଛୁ ବିଲ୍ଡିଂ ଘର। ହଁ, ନାଁ ନାଇଁ ଦେଇପାରୁ କାଁ? ଛି, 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 ଛି। ଶୁନ୍ ତ। ହଁ। ହେ ଯେନ୍ ବରାତି ଯେନ୍ ଯାଇଥିଲ, ତୋର୍ ସାଙ୍ଗ ମାନେ ଏତେ ଭୁକା ଧୁକା। ଧୁକା ଧୁକା ବୋଇଲେ ତୁମେ, ତୋର୍ ବୁଆ କାଣା କହିଥିଲା? ମଟନ ଦିଆ ହେବା ବୋଇଲା ହୋ। ମଟନ ଦିଆ ହେବା। ମୋର୍ ସାଙ୍ଗ ମାନେ ଟିକେ ଭୁକା ଆନବେ, 150 ଜାଗା ଥି 250 ପଲେଇ ଗଲେ। ମୁଇଁ ମାନୁଛେଁ ଟିକେ ରଛେ ସର୍ଟ ହେଇଥିବା। ଇମାନେ ବସ ବୋଇଲେ ନାଇଁ, ମଟନ ଦିଆ ହେବା ବୋଇଲେ, ସଭେ ବସିଛନ୍ ଆର୍ ଦନା ଫୁଲ ଫୁଲ ଅଛେ, ୱା ବୋଇଲି ମୁଇଁ। ମୋର୍ ଶଶୁର ତ ମୋର୍ ଇଜ୍ଜତ ରଖିଦେଲା ବୋଇଲି। ଦେଖିଲି ବେଲେ ଦନା ଥି ଖାଲି ଆଲୁ ଅଛେ। ଆର୍ ମଟନ ମଟନ ଗନ୍ଧୁଛେ। 1.5 କେଜି ମଟନ ଥି ତୁଇ 2.5 ବସ୍ତା ଆଲୁ ମିଶାବୁ ଯେ, ତୁଇ କାଣା ସେଟା ଗନ୍ଧାବୁ କାଁ? ହଲଦୀ ଗୁଣ୍ଡ ହେ କାଁ ଏଟା? ହେ ମଟନ ଦେଇଥିଲୁ ଯେ ବର୍ କର, ବୁଝଲ? ହେଟା ନୁ ତ ଭଲ୍ ତୁମେ କହିଥିତ କି ଆଲୁ ଭଜା ଦିଆ ହେବା ମଟନ ବାସ୍ନା ଥି। କହିଥିତ ବେଲେ ଲୋକ୍ ମାନେ ହେତ୍କି ନାଇଁ ଯାଇଥିତେ, ବୁଝଲୁ? ଆର୍ ଦାଏଲ କାଣା କହେବ ଭାଇ, ଦୁଇ ଜଣ ପହଁରବ ସେଥି ଡ୍ରାମ ଥି। ହଁ, ହଲଦୀ ପାନି ଚାଲିଛେ ବୋଲବ, ପୁରା ତେଲ୍ ହଲଦୀ ଚାଲବା, ପହଁରବ ସେଥି ପୁରା। ଆର୍ ଭାତ୍ କାଣା କନେ ନା ମୁଠା କରିକି କାହାକେ ଖବଡ଼େଇ ଦେବ ନା ମରି ଯିବା ହୋ। ହଁ, 2021 ଥି ବିହା ହେଇଛେଁ, 2023 ଜାନୁଆରୀ ଥି ମୋର୍ ଭାତ୍ ହଜମ ହେଇଛେ। ଏତେ କ୍ରିଟିକାଲ ଭାତ୍ ମୋର୍ ଲାଇଫରେ ଫାର୍ଷ୍ଟ ଟାଇମ୍ ଖାଇଥିଲି। ଛି, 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 ଏତେ ଫୁକା ଧୁକା ରେ, ଫୁକଟିଆ ମିଲୁଛେ ବେଲେ ଖୋ ନ, ଗାଁ ସାରା ପଳେଇ ଯାଇଛନ୍। ଫୁକଟିଆ କାଣା, ଆମେ ତ କାର୍ଡ ନାଇଁ ଦେଲେ ବି ଯାଇକିରି ଖାଇକିରି ଆସୁ। ହଁ, ହେଥିରେ ଖାଇ ଯିବାର ଥି କାଣା ଅଛି? ଆଜ୍ କାଲି ଟାଇମ୍ ଥି କଥା କାଣା ଦେଖ, ଆଜ୍ କାଲି ବିହା ମତଲବ କାଣା? ବିହା ମତଲବ ଏନ୍ତା କି 5 ଲାଖ ଟଙ୍କା ଖର୍ଚ୍ଚା କରିକିରି ସେ 500 ଲୋକକୁ ଖାଇବାର କେ ଦେବ, ଯେନ୍ 500 ଲୋକ କି ତୁମକୁ କେବେ ଖୁଶ ଦେଖବାର କେ ନାଇଁ ଚାହନ୍। ହଁ, କିନ୍ତୁ ସେମାନଙ୍କୁ ଖାଇବାର କେ ଦେବ ତୁମେ। ଆଜକାଲି ବିହାର ପ୍ରଥା ତାର ମାନେ ଇଟା। ତ ମୁଇଁ ମୋର୍ କହେବାର ମତଲବ କି ମୋର୍ ଶଶୁର ଯଦି ମତେ ପଇସା ପତର ତୁଡ଼େ ଆର୍ ଧନ ସମ୍ପଦ ଦେଇ ଦିତା ବେଲେ ତ ତୁଇ ପୁରା ମତେ ଇନୁ ପୁରା ଲାତ ମାରି ନିକଲା ତୁ। ହଁ? ଶୁନ ତ, ହଁ? ଉଦଲିଆ ପଳେଇ ଯାଉ ବୋଇଲି ଯେ କେନ୍ତା ଯୌତୁକ ଲାଗି ମରି ଯାଉଥିଲ। ଏହାଦେ ଧନ ସମ୍ପତ୍ତି ଖୋଜୁଛ, ହେତ୍କି ମୋର୍ ବା ଦେଇଛେ ଯେ ବଡ଼। ଟେବୁଲ ପଙ୍ଖା ପରେ ଯୌତୁକ ଆଏ, ଧନ ସମ୍ପଦ, କଲା ଧନ ଆଏ ଏଟା। ସୁଲ ଚତି ମିଲୁଛେ, ଆର୍ ମତେ ଟେବୁଲ ପଙ୍ଖାର ଜ୍ଞାନ ଦଉଛେ। ଆରେ ଗାଡ଼ୁଆ, ଘର ଲଗେ ବହୁତ ରିଶ୍ତା କରଣ କରି ଦଉଛେ। ବହୁତ ଭାଗ୍ୟ ତେ ଯାଇକି ନିଜର କନିଆ ହେଇଗଲୁ। ଅଲଗା କାର କନିଆ ହେଇଥିଲେ ତ ମୁଇଁ ହେନ୍ତେ ପୁରା ପିଘଲି ଯାଏସି। ହେଟା ଜାନିଛେ, ନିଜର ମାଝି ଯେତେ ଭଲ୍ ଥିଲେ ବି ନି ଲୋକକୁ ଗନ୍ଧସି, ଆଉ ପରର ମାଝି ଯେନ୍ତା ବି ଥାଉ, ହେଟା ପୁରା ବାସି ଯାଏସି। ନାଇଁ, ଆରେ ଶୁନ୍, ମୁଇଁ ଏକ୍ଚୁଆଲ ପିଇବାର କାରଣ ଏଟା କି ମୁଇଁ ନା ପହଲା ଦୁଇ ପେକ୍ ନାଇଁ ପିଇବାର ତ ତୁତୁନା ଠିକ୍ ନାଇଁ ଦିସେ। ତିନ୍ ପେକ୍ ପିଇଲେ ତୁଇ ପୁରା କେଟରିନା କୈଫ ଲେଖା ଦିସୁ। ନାଇଁ ତ ଲୋକ୍ ମାନକୁ କହ ତ ମୁଇଁ କେଟରିନା କୈଫ କହ, କେତେ ଲୋକ୍ ଥୁକବେ ହେନୁ ଦେଖବୁ। ତୁଇ ନିଜେ ଫିଲ୍ କରି ପକା। ଶୁନ୍ ତ, ମତେ ଲୋକ୍ ଥୁକୁନ୍ କି ନାଇଁ ଥୁକୁନ୍, ହଁ। ତତେ ଥୁକୁଛନ୍ ଯେନ୍ ମଦ ପାନି ପିଉଛୁ, ତୋର ଲାଗି ବୋଲିକରି ନି, ଇ ଗାଁରେ ମୋର୍ ଇଜ୍ଜତ ସରିଗଲାନ। କାଣା? ତୋର ଇଜ୍ଜତ ସରିଗଲାନ? କିଏ ବେ? ମୋର୍ କନିଆର ଇଜ୍ଜତ କିଏ ନେଲା? ପୁରା ଆଜ୍ କାନା, ଇ ବୁରୋ ମୁଡ଼ା ଥି ପୁରା ଧମାକା କରିଦେମି। ମୋର୍ କନିଆର ଇଜ୍ଜତ କିଏ ନେଲା ବେ? ଫିର, ଫିର ବାକି। ହଏ ଗୋ, ହେନ୍ତା ନାଇଁ ସେ। ଆଁ? ତୁମେ ଯେନ୍ ମଦ ପାନି ପିଇ କରି କିନି, ହେ ନଲିଆ, ହେ ବନ୍ତରା, ହେ ବରଗସ୍ତରା ଯେନ୍ ମଦ ପିଇ ପିଇ ପଡୁଛ କିନି, ହେତି କିନି, ହେ ପାଞ୍ଚଟା ମାଇଝି ମତେ 50ଟା କଥା କହିକି ମୋର୍ ଇଜ୍ଜତ ସାରି ଦେଲେନ। ଓହୋ, ଏନ୍ତା ଇଜ୍ଜତ ବୋଲଛୁ। ଇଟା ଇଜ୍ଜତ ଗଲା ନା କହେବୁ, ଇଟା ଗୁଟେ ଇଜ୍ଜତ କମଉଛୁ ବୋଲବୁ। ଇତିହାସ ଲେଖା ହେବା ଆମର ବାବଦରେ କି ଏନ୍ତା ଗୁଟେ ମଦୁଆ ଥିଲା, ଯିଏ ରାତାରାତି ପିଇ ପିଇ ମରିଗଲା। ଛି, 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 ଭଗବାନ, ଏନ୍ତା ମନୁଷ୍ୟ ଆମେ ବିଲକୁଲ ରହି ନାଇଁ ପାରେ। ଶୁନ, ହଁ। ମୁଇଁ ତମକୁ ଡିଭୋର୍ସ ଦେମି। ତ ମୁଇଁ ତତେ ପିଜା ଦେମି। ପିଜା? ହଁ, ତ ଡିଭୋର୍ସ କଲେ କାଣା, କାଣା ପାରୁଟି କି? ଏ ଭଗବାନ! ଶୁନ, ତତେ ମୁଇଁ ଛାଡ଼ପତର ଦେମି। ମୁଇଁ ତତେ ଜାମ ପତର ଦେମି। ଏ ଭଗବାନ! କାଣା, ଆମ୍ ପତର ନେବୁ, ନିମ୍ ପତର ନେବୁ, କାହେନା ଟୁଲି ଦେମି, ଆ ଦେ ଲିମ୍ ଗଛୁ। ଆଁ? ଆରେ ଗାଡ଼ସୁ, ତତେ ମୁଇଁ ଅଲଗା ହେମି, ବୁଝଲୁ? ସରପଞ୍ଚ ଆଜ୍ଞାକେ ଡାକିଛେ। ମୋର୍ ନୁ ଅଲଗା ହେବୁ ତୁଇ? ହଁ। ବଲେ ତୁଇ କାଣା ବ୍ୟାଟେରୀ କହୁଛେ, ମୁଇଁ ଏନ୍ତା ଯୁଡ଼ି ହେଇଥିଲେ ଯେ ଚଲସୁ କି କାଣା ଯେ ଅଲଗା ହେବୁ ତୁଇ? ତୋର୍ ସାଙ୍ଗେ ଘର ସଂସାର କରିକି ମୁଇଁ ରହି ନାଇଁ ପାରେ, ମୁଇଁ ଯାଉଛେ ମୋର୍ ମା ଘରେ ରହେମି। ଓହୋ, ଅଲଗା ହେମା ବୋଲଛୁ? ହଁ। ବ୍ରେକଅପ୍? ହଁ। ଆରେ ମଡର୍ନ ୱାର୍ଡ କହେବୁ ନା, ବ୍ରେକଅପ୍ କାଁ? ବର କନିଆର ବ୍ରେକଅପ୍ ତ ସେ ଲେଖା ପଢା କଲା। ହଁ, ତୁଇ ମତେ ଭଲ୍ ପାଉଛୁ କି ନାଇଁ, ତୁଇ ବ୍ରେକଅପ୍ କରବୁ। ନାଇଁ, ବୋଲେ ଠିକ୍ ଅଛେ, ଚାଲ୍, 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 ଠିକ୍ ଅଛେ, ଯା, ଖୁସ୍ ରହ, ଯା। ମୁଇଁ ତ ମଦ ବାଟି ବାଲିକେ ସେଟିଂ କରିଛେଁ, ସେ କାଣା କହୁଛେ ଯେ ଦେଖମା ଟିକେ, ବାକି ଯା, ଯା, ଯା। ଖୋ, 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 ହେନ୍ତା କେନ୍ତା ପଲେଇ ଯିମି? ହେ, ବୋଲେ କେନ୍ତା ଯିବୁ? କେନ୍ତା? ଉଡ଼ି ଉଡ଼ି ଯିବୁ କାଁ, ଚୁଡେଲ ଆଉ? ଉଡ଼ି ଉଡ଼ି କାଁ ଯିମି ରେ? ଆଉ କାଁ, ଏ, ତୁଇ କେନ୍ତା, ତୁ ଚଣ ଦେଖ ତ, ଚଣ ଦେଖ ନା, ଇଧର କେନ୍ତା ଲାଲ ଲାଲ ଅଛେ ଯେ, ସତେ ଏଟା ରକତ ପିଇକିରି ଆଇଛେ ବୋଲବୁ। ହଁ, ଟଢ଼େଇ ବନମି, ଆଉ ତୋର ମତେ ପହଲା। ଓ ଦା, ଓ ଦା, ହେଡ଼େ ନାଇଁ ଯିବ ହୋ, ମରିଯିବ ବୋଲେ ତୁମର ଇନ୍ସୁରାନ୍ସ ନାଇଁ ନ। ହଁ, ନାଇଁ, କାଣା କା ଆମେ ପଶୁ ଜନ୍ତୁର ଧ୍ୟାନ ଦେସୁଁ ହୋ, ହେନ୍ତା ନାଇଁ ସେ ମନୁଷ ଯେ କାଁ ହେଲା? ଶୁନ ତ। ପଶୁ ଜନ୍ତୁର ଧ୍ୟାନ ନା। ସରପଞ୍ଚ ଆଜ୍ଞା। ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ଇଟା ସରପଞ୍ଚ ଆଜ୍ଞା। ହଁ। ଇସ୍, ଆପଣ ସରପଞ୍ଚ? ହଁ, I am sarpanch. ଜୁହାର କର ମତେ। ଏ, ତତେ ଜୁହାର କରିବି? ଇଗୁ କେନ୍ତା ସେ ଇଲେକ୍ସନ ଟାଇମ୍ ଥି ଜୁହାର କରି କରି ଘର ବାଟକେ ଆଇଥିଲୁ? ଇଗୁ ଏଛେନ୍ ପେଟଲା ଦା ଦେ, ହେତେ ବେଲେ ଦଦା, ଦଦା, ଏଛେନ୍ କାହାକେ ଜୁହାର, ଏଛେନ୍ ମୁଇଁ ଜୁହାର କରମି ବୋଲଛେ। ନାଇଁ, ନାଇଁ। ମୁଇଁ ଭାରତୀୟ ନାଗରିକ ହେ, ମୁଇଁ ଯେନ୍ଟା ଥରେ ମାନେ ମୋର ଆଟିଟ୍ୟୁଡ ନେଇଗଲି ବୋଲେ ସେଟା ନାଇଁ ବୋଲେ, ଜୁହାର କରବାର୍ କେ ପଡ଼ବା ତମକୁ। ଏ, ପିଆ ପିଇ କରୁଛି କା? ଏ, ପିଆ ପିଇ କାଣା କରୁଛି କାଣା? ମୁଇଁ କାଣା ଗନ୍ଧୁଛେ କାଁ? ଟିକେ ଦୁରିଆ ରହ, ସରପଞ୍ଚ ଆଜ୍ଞା। ସରପଞ୍ଚ ଆଜ୍ଞା କରେଣ୍ଟ ମାରସନ୍ କାଁ? ସରପଞ୍ଚ ଆଜ୍ଞା ମୁନୁସନ୍ ରେ, ତୁଇ କାଣା ତାକୁ ତା ଲାତ ମାରବେ କାଁ? ପୋଡ଼। ମୋରଟା ଓ ନେଗେଟିଭ ହେ। ତୁମେ ମାରୁଛ ଭାଇ। ନାଇଁ, ଓ ନେଗେଟିଭ ହେ ତ ମୋରଟା। ଚାଲ, ଚାଲ, ଚାଲ। ଗୀତ ଗାଏମା ଚାଲ। ଇଥିରେ ପଦେ ଅଛେ ଯେ ମୁଇଁ ସିରିୟସଲି ମୁଇଁ ସିଙ୍ଗିଂ କରବାର୍ ଲାଗି କହ ବୋଲେ ଫେର୍ ମୁଇଁ ଗାନା ବଜାବେ, ମୁଇଁ ନାଚିଦେମି ଭାବୁଥିଲି। ହେ ଶୁନ୍, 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 ଶୁନ୍ ମୋର ସୁକୁମାରୀ, ସେଲଫି ନେଉଛୁ ଡିଜାଇନ ମାରି। ଶୁନ୍, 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 ଶୁନ୍ ମୋର ସୁକୁମାରୀ, ସେଲଫି ନେଉଛୁ ଡିଜାଇନ ମାରି। ଚନ୍ଦ୍ର ବଦନ ମଲ୍ଲୀ କାଞ୍ଚନ, ମୁଇଁ ତୋର ଲାଗି ଲୋ ପାଗଲ ବଜା। ମନ ହରଣ କରି ପ୍ରିୟେ ଗୋ, ଆରୁ ନାଇଁ ଦିଅ ପ୍ରେମ ସଜା। ମୋର୍ ନାଁଟା ରେ ଗଜା, ମୋର୍ ଗେଟଅପ୍ ସେଟଅପ୍ ଦେଖି ନାଇଁ ଉଡ଼ାବୁ ମଜା। ଏ ଲା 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 ଲା। ଏ ଲା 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 ଲା। ଏ ମୋର୍ ନାଁଟା ରେ ଗଜା, ମୋର୍ ଗେଟଅପ୍ ସେଟଅପ୍ ଦେଖି ନାଇଁ ଉଡ଼ାବୁ ମଜା। Thank you. ମତେ ତୁମର ଗାଁକେ ଆସିକରି ଗୀତ ଗୁଆଲ, ଆଶା କରମି କୀର୍ତ୍ତନ ପାର୍ଟିଟେ ଖୋଲିଲେ ଡାକବ। Thank you so much, ବହୁତ ବହୁତ ଧନ୍ୟବାଦ। ବାକି ତୁମେ ଆଗକେ ବଢ଼। ହ୍ୟାଲୋ, ହାଏ, ଏକ୍ସକ୍ୟୁଜ ମି, ସୁରୁ ନନି, ଲାଇବା ନ। ନାଇଁ, ଏକ୍ଚୁଆଲ କଥା କାଣା କା, ମୋର୍ ଘରେ ମତେ କହେସନ୍ କି, ମୋର୍ ମା ତ ଡାଇରେକ୍ଟ କହେସି କି ବେଟା ତୁଇ କୁକୁରଟିଏ ହୋ ବୋଲସି। ଦେଖ, ମାଟିଏ ସେ ଜନମ ଦେଇଛେ, ସେ ଅସତ୍ କହେବା? ମୁଇଁ ନିଜକେ କୁକୁରଟେ ହିଁ ଭାବସି। ଆଚ୍ଛା, ଆଜକାଲି କୁକୁର ମାନଙ୍କର ମାର୍କେଟ କାଁ କରି ଚାଲିଛେ ବୋଲଛ କହେମି? ଜୟ ଜୟ ଭାଇ। ଆଜ୍ଞା ଦା। କୁକୁରର କଥା ବି କହ, ଆର୍ ସେ କାଁ ଚଟନି ଫଟନି କାଁ କାଁଟା ଗୁଟେ ଅଛେ ବୋଲୁଥିଲେ। ଓ, ଚଟନି ଟିକେ ବାଣ୍ଟମା କାଁ? ହଁ, ବୋଲେ ଦାଦା ଅଛନ୍ ଯେ ଆମକୁ ସହଯୋଗ କରବେ, ଆମ ଆମେ ଆନିଥିବେ ଯେ। ହଁ, ହେତରେ ବାଣ୍ଟମା ଯେ। ଦାଦା, ବୋଲେ ତୁମେ ଚଟନିଟା ବାଣ୍ଟୁନ। ବୋଲେ କୁକୁର ବାବଦରେ ପଦେ କହେମି କି ଗୁଟେ ଘରେ ଝରକା ଖୋଲିକିରି ମୁଇଁ ଦେଖିଲି ଯେ ମୋର୍ ବହୁଟେ ଥିଲେ ପାଖର, ଆମର୍ ଘର ପାଖର, ସେ କୁକୁରକେ କହୁଥିଲେ କି, "ଓ ମାଇ ବେବି, ମାଇ ଜାନୁ, ମାଇ ସୁଇଟି, ମୁଆ।" ମୁଇଁ କହେଲି, ମୋର୍ ଦଦାକେ ଏତେ ଭଲ ପାଉଛନ୍ ବହୁ ଘରେ, କାଶ ମୁଇଁ ମୋର୍ ଦଦା ହେଇଥିତି ବୋଲୁଥିଲି। ମୋର୍ ଦଦା ଯେ ଘରେ ବସିଥାଏ ଆର୍ ଭାବୁଥିଲା କି କାଶ ମୁଇଁ କୁକୁର ହେଇଥିତି ବୋଲି। ହଁ, ମାନେ କଣ୍ଡିସନ ଆଜକାଲ କୁକୁର ମାନଙ୍କର ଅଲଗା ଆଟିଟ୍ୟୁଡ ବଢ଼ିଗଲାନ ଦେଖବ। ଆଜକାଲି ଯେଡ଼େ ପଢ଼ା ଲିଖା ହେଇଥିଲେ ବି ସକାଲ ପାଇଲେ ନା କେଁ, ଚାକରିଆ ହଉ, ଯେତେ ବଡ଼ ନୌକରିଆ ହଉ, ସକାଲ ପାଇଲେ କୁକୁର ପଟେ ଧରିକିରି ଏନ୍ତା ହଗେଇ ବାହାରୁଛନ୍। ହଁ, ଆର୍ ସେ କୁକୁର ମାନଙ୍କର ଆଟିଟ୍ୟୁଡ ତ କାଣା କହେବ, ସେ କୁକୁର ମାନକୁ କଲେ ମତେ ପୁରା ଆଟିଟ୍ୟୁଡ ଥି ଦେଖସି, କହେସି କି ବେ, ଖାଲି ଏସି ନୁ ଅଧା ଘଣ୍ଟା ଲାଗି ବାହାରସି, ବୁଝଛୁ? ଆର୍ ତୋର ଔକାତ ନାଇଁ ମୋର୍ ସାଙ୍ଗେ କଥା ହେବା ଲାଗି ବୋଲସି। ହେତେବେଲେ ମତେ ଫିଲ୍ ହେସି କି ମୁଇଁ କୁକୁର ନୁ ବି ହିନ ଆଏ ବୋଲି। ତ ଟିକେ ଚଟନି ବାଣ୍ଟମା ଦାଦା। ଦାଦା, ଇ ବାକି ଗାୟବ ହେଇଗଲେ କାଁ ବୋଲୁଛନ୍, ମିଷ୍ଟର ଇଣ୍ଡିଆ ଘଡ଼ି ପିନ୍ଧିଲେ ଅସୁବିଧା ନା। ଦାଦା, ନିଅ, ଏଇଟା ନିଅ। ହାତରେ ମତେ ଗାଇବାର ଲାଗି କହେଲେ ନ। ଆଜିର ମୁନି ଏଇଟା ତୁମେ ଆଉ। ଯେ ମତେ ଗୀତ ଗୁଆଲେ ଫିଲ୍ମ ଫ୍ଲପ୍ ଆଏ। ମୁଇଁ ଜାନିଛେଁ, ମୁଇଁ କେତେ ଗାଇ ଜାନସି, ମୁଇଁ ଜାନିଛେଁ କି ନାଇଁ? ହେ ଚୈତ ମାସର ଖରାରେ ଦିନେ ଦେଖାସି ତରା, ଘରୁ ନାଇଁ ବାହାରବୁ ପଡ଼ିଯିବୁ କଲା। ଆରେ ଘରେ ରହିଥିବୁ ସଜନୀ, चटनी कैसे बनी है? वाह, वाह। चटनी कैसे बनी? तेरे बिना ओ सजनी, तेरे बिना ओ सजनी, तेरे बिना ओ सजनी, चटनी कैसे बनी? चटनी कैसे बनी? हे, तेरे बिना ओ सजनी, तेरे बिना ओ सजनी, चटनी कैसे बनी? चटनी कैसे बनी? ଚୈତ ମାସର ଖରା ଲୋ, ଦିନେ ଦେଖାସି ତରା, ଘରୁ ନାଇଁ ବାହାରବୁ ପଡ଼ିଯିବୁ କଲା। ଚୈତ ମାସର ଖରା ଲୋ, ଦିନେ ଦେଖାସି ତରା, ଘରୁ ନାଇଁ ବାହାରବୁ ପଡ଼ିଯିବୁ କଲା। ଘରେ ରହିଥିବୁ ସଜନୀ, चटनी कैसे बनी? चटनी कैसे बनी? चटनी तेरे बिना ओ सजनी, तेरे बिना ओ सजनी, चटनी कैसे बनी? चटनी कैसे बनी? Thank you. ଯାହା ବି ହଉ, ମୁଇଁ ଯୁଡ଼େ ଗୀତ ଗାଇଦେଲି ନ। ମତେ ଏଥର ଆପଣମାନେ ଭଏସ ଅଫ ଇଣ୍ଡିଆରେ ଦେଖବାର୍ ଲାଗି ଚାହୁଁଥିବେ ବେଲେ କମେଣ୍ଟ କରିକିରି ଜଣାବେ। ମୁଇଁ ଏନ୍ତା ଯୁଡ଼େ ଗାଇ ପାରିଲି ନା ବେଲେ ମୁଇଁ କୀର୍ତ୍ତନ ପାର୍ଟିରେ ଖୋଲିଦେମି, ମୋର୍ ବୁଆ ଖୁସ୍ ହେଇଯିବା। ୱାହ, ମୋର୍ ବେଟା ଗାହକ ହେଲା ବଲବା। Thank you so much, ବହୁତ ବହୁତ ଧନ୍ୟବାଦ। ଫେର୍ ଥରେ ମୁଇଁ ଇ ମଚାନ ଉପରକେ ଅମିତ ଭାଇଙ୍କୁ ଡାକମି। ଅମିତ ବେଲେ କନଫ୍ୟୁଜ ହେବେ, ସେଥିର୍ ଲାଗି ମୁଇଁ ଦୁହି ଅମିତ ଭାଇକେ ଡାକମି। ଆମର ବୁରୋ ମୁଣ୍ଡା ଗାଁର ଅମିତ ଭାଇ ଆଉ ଗାଇସିଲେଟର ଅମିତ ଭାଇ, ଯାହାର ଲାଗି କି ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ଇଠାନ ତାର ମାନେ ଭେଟ ପଡ଼ି ପାରିଲି, ଜରିଆଟା ସେମାନେ। ତାର ପୂର୍ବରୁ ଆମେ କଳାକାରମାନଙ୍କୁ ଡାକୁଛୁ, ଆମ ଢଲିଆକୁ।